ଯେତେ ବି ସୁଭଦ୍ରା ମା ମାନେ ଅଛନ୍ ଆଜ୍ଞା, ସେ ଲୋକର୍ ଲାଗି ଗୁଟେ ବହୁତ ବଡ଼ ଖୁସି ଖବର। କାଁଜେ ଦେଖୁନ୍, ଏବେ ଜଷ୍ଟ ଉପମୁଖ୍ୟମନ୍ତ୍ରୀ ଆମର୍ ପ୍ରଭାତୀ ପରିଡ଼ା ମ୍ୟାଡ଼ାମ୍ ଘୋଷଣା କରିଛନ୍, ଯେନ୍ ମାନେ ସୁଭଦ୍ରା ଯୋଜନା ଟଙ୍କା ନେଇ ପାଇବାର୍, ସେ ଲୋକ୍ ବହୁତ ଶୀଘ୍ର ପାଇବେ ବୋଲି। ଆର୍ ଗୁଟେ ଖୁସି ଖବର ଆଜ୍ଞା, ଦେଖୁନ୍, ଯେନ୍ ମାନେ ସୁଭଦ୍ରା ଯୋଜନା ନେଇ ପାଇବାର୍, ସେଟା ଇ ସପ୍ତାହ ଭିତରେ ଆପଣମାନେ ସୁଭଦ୍ରା ଯୋଜନାଟା ପାଇବେ। ସେଟା କେନ୍ତା କରି ପାଇବେ, କେନ୍ ମାନକେ ସୁଭଦ୍ରା ଯୋଜନାଟା ମିଲବା ଯେ, ସେଟା ଆପଣମାନେ ଭିଡ଼ିଓକେ ଦେଖିଲେ ଗୁଟେ ଗୁଟେ କରି ବୁଝି ପାରବେ ଆଜ୍ଞା। ସେଥିର୍ଲାଗି ଆପଣମାନେ ମନ ଧ୍ୟାନ ଦେଇକରି ଭିଡ଼ିଓକେ ଦେଖୁନ୍। କାଁଜେ ବେଲେ ଆପଣମାନେ ମନ ଧ୍ୟାନ ଦେଇକରି ଦେଖିଲେ ଏକା ଭିଡ଼ିଓକେ ବୁଝି ପାରବେ, କେନ୍ ମାନେ ସୁଭଦ୍ରା ଯୋଜନା ପାଇବେ, କେନ୍ ମାନେ ସୁଭଦ୍ରା ଯୋଜନାଟା ନେଇ ପହଞ୍ଚି। ଇ ସପ୍ତାହ ଭିତରେ ଆପଣମାନେ ସୁଭଦ୍ରା ଯୋଜନା ମାନେ ପାଇବେ। କେନ୍ ଲୋକ୍ ପାଇବେ ଦେଖୁନ୍, ଯେନ୍ ଲୋକ୍ 2 ନମ୍ବର କିସ୍ତି ପାଇଛନ୍, 3 ନମ୍ବର କିସ୍ତିରେ ଅଧା ଲୋକଟା ନାଁ କଟି ଯାଇଥିଲା, ଆର୍ 3 ନମ୍ବର କିସ୍ତି ଅଧା ଲୋକଟା ନେଇ ଆସିଥି, ସେମାନେ ଏଇଟା ଇ କିସ୍ତିଟା ପାଇବେ। ଯେନ୍ ମାନେ 3 ନମ୍ବର କିସ୍ତିଟା ନେଇ ପାଇଥି, ସେମାନେ ଏଇଟା ପାଇବେ। ଆର୍ ଯେନ୍ ମାନେ ଟୋଟାଲି ପଇସା ନେଇ ପାଇବାର୍, ସେମାନେ ବି ପାଇପାରନ୍ ଆଜ୍ଞା। ପ୍ରଭାତୀ ପରିଡ଼ା ମ୍ୟାଡ଼ାମ୍ ନିଜେ କହିଛନ୍ ଏଇଟା, ଯେନ୍ ମାନେ ସୁଭଦ୍ରା ଯୋଜନା ଟୋଟାଲି ନେଇ ପାଇବାର୍, ସେମାନେ ବି ଇ କିସ୍ତିଟା ପାଇପାରବେ, ବୁଝଲେ କି ନି? ତାପରେ ଦେଖୁନ୍, ଏବେ ଯେନ୍ଟା ନୂଆ ଲୋକମାନେ ଯୋଡ଼ି ହେଇଛନ୍ ସୁଭଦ୍ରାରେ, ସେମାନେ ବି ବହୁତ, ସେ ଲୋକର୍ ଲାଗି ବହୁତ ବଡ଼ ଖୁସି ଖବର ଆଜ୍ଞା। ଦେଖୁନ୍, ଯେନ୍ ମାନେ ଏବେ ନୂଆ ନୂଆ ଯୋଡ଼ି ହେଇଛନ୍ ସୁଭଦ୍ରାରେ, ସେ ଲୋକ୍ ବି ଇ କିସ୍ତିଟା ପାଇବେ, ଇ କିସ୍ତି ପାଇବେ, ଆର୍ ମାର୍ଚ୍ଚ ମାସେ ସେକେଣ୍ଡ କିସ୍ତି ପାଇବେ ଆଜ୍ଞା। ଏଇଟା ନୂଆ ଲୋକର୍ ଲାଗି ଇ କିସ୍ତିଟା, 4 ନମ୍ବର କିସ୍ତିଟା ନେଇ ପଡ଼ବାର୍। ଯେନ୍ ମାନେ ସୁଭଦ୍ରା ଯୋଜନାଟା ନେଇ ପାଇବାର୍, 3 ନମ୍ବର କିସ୍ତି ନେଇ ପାଇବାର୍ କି 2 ନମ୍ବର କିସ୍ତି ନେଇ ପାଇବାର୍, ସେମାନେ ଏଇଟା ସେ କିସ୍ତିଟା ଇ ସପ୍ତାହ ଭିତରେ ଆପଣମାନେ ପାଇପାରବେ। ଆରୁ ନୂଆ ଲୋକ୍ ଯେନ୍ ମାନେ ଯୋଡ଼ି ହେଇଛନ୍, ସେମାନେ ବି ଇ ସୁଭଦ୍ରା ଯୋଜନା ମାନେ ପାଇପାରବେ ଆଜ୍ଞା। ସେଟା ଇ ସପ୍ତାହ ଭିତରେ ଆପଣମାନେ ପଇସାଟା ପାଇବେ ବୋଲି ପ୍ରଭାତୀ ପରିଡ଼ା ମ୍ୟାଡ଼ାମ୍ ନିଜେ ଏବେ ନ୍ୟୁଜ୍ରେ ଘୋଷଣା କରିଛନ୍। ନ୍ୟୁଜ୍ରେ ଦେଖଲା ପରେ ଏକା ମୁଇଁ ଭିଡ଼ିଓଟା ବନଉଛେଁ। ତ 4 ନମ୍ବର କିସ୍ତି ନେଇ ସେଟା ରାକ୍ଷୀ ପୂର୍ଣ୍ଣିମା ଦିନେ ଆପଣମାନେ 4 ନମ୍ବର କିସ୍ତି, ସରି, ମହିଳା ଦିବସ ମାର୍ଚ୍ଚ ମାସେ ଆପଣମାନେ 4 ନମ୍ବର କିସ୍ତିଟା ପାଇପାରବେ। ଧନ୍ୟବାଦ।